ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫିର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେ ସମସ୍ତେ ଭଲ୍ ହେଇକରି ଥିବ। ଆମେ ଟେନ୍ସ ବାବଦରେ ପଢ଼୍ମା, ଟେନ୍ସ ବାବଦରେ ଆଗରୁ ପଢ଼ୁଛୁଁ। ଆଉ ଟେନ୍ସ ଥିରେ ଆମେ ଆମର୍ ଫାର୍ଷ୍ଟଟା ପ୍ରେଜେଣ୍ଟ ଟେନ୍ସ, ପାଷ୍ଟ ଟେନ୍ସ ଆମେ ପଢ଼ି ସାରିଛୁଁ। ଆଜି ଆମେ ଫ୍ୟୁଚର୍ ଟେନ୍ସକେ ପଢ଼୍ମା। ଆମେ କାଣା ପଢ଼୍ମା? ଫ୍ୟୁଚର୍ ଟେନ୍ସକେ। ତ ପହେଲା ଦେଖ ଯେ ଫ୍ୟୁଚର୍ ଟେନ୍ସ ଏ କାଣା? ଫ୍ୟୁଚର୍ ଟେନ୍ସ ଗୁଟେ ଟୁଲ୍ ଏ। ଟୁଲ୍ ଏ ବୋଲେ ଗୁଟେ ପାନା ଏ, ଗୁଟେ ଜିନିଷ୍କେ ଏକ୍ସପ୍ରେସ୍ କରବାର୍ ଲାଗି ଗୁଟେ ମାଧ୍ୟମ ଏ, ଯେନ୍ଥିରେ ଆମେ ଟାଇମ୍କେ ଏକ୍ସପ୍ରେସ୍ କରସୁଁ, ଟାଇମ୍କେ ଏକ୍ସପ୍ରେସ୍ କରସୁଁ। ତ ଫ୍ୟୁଚର୍ ଟେନ୍ସକେ ଆମେ ବ୍ୟବହାର୍ କରସୁଁ କାହାର ଲାଗି? ଫ୍ୟୁଚର୍ ଟାଇମ୍ ଲାଗି। ଫ୍ୟୁଚର୍ ଟାଇମ୍ ଲାଗି ଆମେ ତାହାକେ ବ୍ୟବହାର୍ କରସୁଁ। ତ ଫ୍ୟୁଚର୍ ବୋଇଲେ କାଣା? ଫ୍ୟୁଚର୍ ବୋଇଲେ ହେଲା ଆମର ଭବିଷ୍ୟତ। ଆମେ ଓଡ଼ିଆରେ ତାହାକେ ଜାନିଛୁ କାଣା? ଭବିଷ୍ୟତ। ତ ଏଇ ଭବିଷ୍ୟତ ବୋଲବାର୍ କଥାଟା କାଣା ଆକ୍ଚୁଆଲି? ଇ ଯେନ୍ ଭବିଷ୍ୟତ ବୋଲି ଆମେ କହୁଛୁଁ ଓଡ଼ିଆରେ, ତ ଏଇ ଭବିଷ୍ୟତ ବୋଇଲେ ଏ କାଣା? କେନ୍ସି ବି ଜିନିଷ୍ଟେ ଆମେ କଳ୍ପନା କର୍ନା, ହେଲା, ଆମେ କଳ୍ପନା କଲା କି କେନ୍ସି ଜିନିଷ୍ଟେ ଇହାଦେ ସେ ଆକ୍ସନ୍ଟା ନେଇ ହେଇ, ଲେକିନ୍ କେବେ ହେବା। ତ ସେଟା ଭାବିଦିଅ 9 ତାରିଖରେ ମୁଇଁ ଅଛେଁ, ତ ସେଟା 10 ତାରିଖରେ ହେବା, କି 12 ତାରିଖରେ ହେବା, କି 13 ତାରିଖରେ ହେବା, କି 2026ରେ ଆମେ ଅଛୁଁ ବୋଇଲେ 2027ରେ ହେବା, କି 2028ରେ ହେବା। ତ ଇ ସବୁ କଥା ମାନେ ଯେତେବେଲେ ଆମେ ଭାବସୁଁ ଯେ ଏତ୍କି ତାରିଖ ଆମର୍ ଏକ୍ଜାମ୍ ଅଛି, କି ଏତ୍କି ତାରିଖ ଆମର୍ ବାବୁର ବର୍ଥଡେ ପଡ଼ବା, ଏତ୍କି ତାରିଖ ତାକର୍ ମ୍ୟାରେଜ୍ ଅଛି, କି ଆମେ ଏନ୍ତା ଭାବସୁଁ କି ନାଇଁ, ଆମକେ ଏତ୍କି ତାରିଖ ତକ୍ ଏତ୍କି ଜିନିଷ୍କେ ପଢ଼ବାର୍ ଅଛି, ଏତ୍କି ତାରିଖ ତକ୍ ଏତ୍କି ଜିନିଷ୍। ତ ଇ ଜାଗାରେ ଆମେ ପୁରା ସଫା ସଫା ଜାନିପାରୁଛୁଁ ଯେ ଆମର୍ ଯେନ୍ ଏକ୍ସନ୍ଟା ଅଛି, ସେ ଏକ୍ସନ୍ଟା କମ୍ପ୍ଲିଟ୍ ନି ହେବାର୍ ତେଲ୍। ଏକ୍ସନ୍ କାଣା ଅଛି ଇନ? କମ୍ପ୍ଲିଟ୍ ନାଇଁନ, ହେଲା, action is not completed। ତ ଇନ କମ୍ପ୍ଲିଟ୍ ହି ନାଇଁନ କାଣା? ଏକ୍ସନ୍। ତ ସେ ଏକ୍ସନ୍ଟା ଯେନ୍ ଆମର୍ ଯେନ୍ ଆମେ ଯେନ୍ ଆକ୍ଟିଭିଟିଟା କର୍ମା, ଯେନ୍ କାମଟା ଆମେ କରବାର୍ ଲାଗି ଚାହୁଁଛୁଁ, ସେଟା କମ୍ପ୍ଲିଟ୍ ନାଇଁନ, ବଟ୍ ଆମେ କାଣା ଭାବୁଛୁଁ, ହେଟାକେ 10 ତାରିଖ ହଉ କି 12 ତାରିଖ ହଉ କି 13 ହଉ, ହେଁ, 26ରେ ହଉ କି 27ରେ ହଉ କି 28ରେ ହଉ, ତ ସେ ଜିନିଷ୍ଟା ହେବା। ତ ସେ ହେବାର୍ ସମ୍ଭାବନା ଉପରେ ଆମେ ଯେନ୍ କଥାମାନକେ କହେମା, ଆମେ ଯେନ୍ କାମ୍କେ ଇହାଦେ ନି କରିକରି ଆର୍ କେଭେ ସେଟାକେ କର୍ମା, କି ସେ କାମଟା ହେବା ବୋଲେ, ସେନ୍ତା ସବୁ ସମୟାକେ ଆମେ ଭବିଷ୍ୟତ ସମୟା ବୋଲିକରି କହେସୁଁ। ତ ସେ ଯେନ୍ ଭବିଷ୍ୟତ ସମୟାଟା କାଣା ରିଏଲ୍ ଏ କେଁ? ସେ ଭବିଷ୍ୟତ ସମୟାଟା କାଣା ସତ୍ ଏ କେଁ? ନାଇଁସେ, ସେଟା ଆମର୍ କଳ୍ପନା ଏ। ଆମର୍ ଭିତରେ ଗୁଟେ ଆମେ କାଣା, ଆମେ ଥିଙ୍କିଂ କରୁଛୁଁ, ଆମେ ଭାବୁଛୁଁ ସେ ଜିନିଷ୍କେ। ତ ଆମେ ଇହାଦେକା ରବିବାର ଦିନ ବସିଛୁଁ ଆଉ ସୋମବାର ଦିନର୍ କଥା ଭାବୁଛୁଁ, ମଙ୍ଗଳବାର ଦିନର୍ କଥା ଭାବୁଛୁଁ, ବୁଧବାର ଦିନର୍ କଥାକେ ଭାବୁଛୁଁ। ତ ସେ ସମୟାଟା ନି ଆଏବାର୍ ତାଲି, ସେ ଦିନଟା ନି ଆଏବାର୍ ତାଲି, ସେ ବରଷଟା ନି ଆଏବାର୍ ତାଲି। କିନ୍ତୁ ଆମେ ସେ କାମ୍କେ ସେତ୍କି ତାରିଖ ହେବା କି ସେତ୍କି ଦିନେ ହେବା କି ସେ ବରଷତି ହେବା ବୋଲିକରି ଆମେ ଭାବୁଛୁଁ। ତ ସେ ସବୁ କଥାବାର୍ତ୍ତାକେ ଆମେ ସେ ସମୟାକେ ଯଦି ଆମେ ଭାବମା ବେଲେ ସେ ସମୟାକେ ଆମେ କାଣା କହେମା? ଭବିଷ୍ୟତ ସମୟା ବୋଲିକରି ଆମେ କହେମା। ତ ଆମେ ତାହାକେ କାଣା କହେସୁଁ? ଭବିଷ୍ୟତ ସମୟ ବୋଲିକରି କହେସୁଁ। ତ ଏଇ ଯେନ୍ ଭବିଷ୍ୟତ ସମୟର କଥାକେ ଯେତେବେଲେ ଆମେ କହେବାର୍ ଲାଗି ଚାହେମା ବେଲେ ତାହାକେ ଆମେ ଇ ଫ୍ୟୁଚର୍ ଟେନ୍ସକେ ହିଁ ଆମେ ବ୍ୟବହାର କର୍ମା। ଇ ଫ୍ୟୁଚର୍ ଟେନ୍ସରେ ହିଁ ଆମକେ ବତା ହେବା ଯେ ଆମର୍ ବାକ୍ୟଟା କେନ୍ ପ୍ରକାର ଆମେ ଗଠନ କର୍ମା, ଭବିଷ୍ୟତର କେନ୍ କଥା ଲାଗି ଆମେ କେନ୍ ଟେନ୍ସକେ ବ୍ୟବହାର କର୍ମା। କାରଣ ଆମେ ଆଗରୁ ବି ଜାନିଛୁଁ ଯେ ଭବିଷ୍ୟତ ସମୟା ବି ଯଦି କେତେଟା କ୍ଷଣସ୍ଥାୟୀ ଅଛି, ଛୋଟିଆ ଛୋଟିଆ କାମଟେ ହେବାର୍ ଅଛି ବେଲେ ତାର୍ ଲାଗି ଅଲଗା ଅଛି। ଯଦି ଭବିଷ୍ୟତରେ ସତ୍ ଘଟଣା ହିଁ ହେବା ଗୁଟେ ଜିନିଷ୍ଟେ, ବୋଇଲେ ତାର୍ ଲାଗି ଫିର୍ ଅଲଗା ଟେନ୍ସ ବ୍ୟବହାର କର୍ମା। ଭବିଷ୍ୟତରେ ଆମେ ଦେଖନା ଯେ ଆମେ ଗୁଟେ ଟାଇମ୍ରେ ଆମେ ଏନ୍ତା କର୍ନା ଯେ ନାଇଁ, ମୁଇଁ ଆସ୍ବା ମାସର୍ 10 ତାରିଖ ନୁ 15 ତାରିଖ ତକ୍ ଗୁଟେ ମୁଇଁ ବିହାଘରେ ଥିମି, କି ଆସ୍ବା ମାସର୍ 10 ତାରିଖ ନୁ 15 ତାରିଖ ତକ୍ ମୁଇଁ ଗୁଟେ ଟ୍ରେନିଂଟେ ନେମି, କି ମୁଇଁ ଏତ୍କି ନୁ ଏତ୍କି ଦୂର ତକ୍ ମୁଇଁ ଗୁଟେ ଅଲଗା କାମଟେ କର୍ମି। ବୋଇଲେ ଆମେ ଚାହୁଁଛୁଁ ଯେ କି ଆମେ ଭାବୁଛୁଁ ଯେ ଆମେ ଭବିଷ୍ୟତରେ ଗୁଟେ ସମୟାନୁ ଗୁଟେ ସମୟା ତକ୍ କାଣା କର୍ମା, ଗୁଟେ କାମଟେ କର୍ମା, ଯେନ୍ କାମଟା ଗୁଟେ ଲମ୍ବା ପ୍ରୋସେସ୍ରେ ଚାଲ୍ବା। ତ ସେଟା ବି ଗୁଟେ ଭବିଷ୍ୟତର ସମୟା ହେଇଗଲା। ଫେର୍ ଆମେ ଦେଖନା ଯେ ଭବିଷ୍ୟତ ସମୟାଥି, ହେଲା, ଭବିଷ୍ୟତ ସମୟାଥି କାଣା ହଉଛେ, କେନ୍ କାମଟେ ସରିଯିବା, ଛିଡ଼ିଯିବା, ସେ କାମଟା ସମାପ୍ତ ହେଇଯିବା, କମ୍ପ୍ଲିଟ୍ ହେଇଯିବା ବୋଲେ ସେତାର୍ ଲାଗି ଗୁଟେ ଅଲଗା ଟେନ୍ସ ଭବିଷ୍ୟତର ମାନେ ବ୍ୟବହାର କର୍ମା। ଫେର୍ ଦେଖମା ଯେ ଗୁଟେ ସ୍ପେସିଫିକ୍ ଟାଇମ୍ନେ ଗୁଟେ କାମଟେ ଷ୍ଟାର୍ଟ ହେବା, ଆଉ ସେଟା ଫେର୍ ଆଉ ଗୁଟେ କାମ ହେବା ତକ୍ ସେ କାମଟା ଚାଲୁ ହେବା ବୋଇଲେ ଫେର୍ ସେ ଜାଗାନୁ ଆମେ ଭବିଷ୍ୟତ ସମୟା ଲାଗି ଅଲଗା ଟେନ୍ସକେ ବ୍ୟବହାର କର୍ମା। ତ ଭବିଷ୍ୟତ ସମୟାଟା ଗୁଟେ, କିନ୍ତୁ ଯେତ୍କି ବେଲେ ଆମର୍ କଥାବାର୍ତ୍ତାଟା ଅଲଗ୍ ଅଲଗ୍ ହେବା, ଗୁଟେ ଜାଗାନ କାମ୍ କଣ୍ଟିନ୍ୟୁ ଥିବା, ଗୁଟେ ଜାଗାନ କାମ୍ ସରିଯିବା, ଗୁଟେ ଜାଗାନ କାମ୍ ଭବିଷ୍ୟତରେ ଷ୍ଟାର୍ଟ ହେବା, ସେହି ସବୁ କଥାମାନଙ୍କର୍ ଲାଗି ଆମେ ଭବିଷ୍ୟତ ଟେନ୍ସକେ ବ୍ୟବହାର କରସୁଁ। ସେ ଭିତରେ ବି ଆମେ ଫେର୍ ଇ ଯେନ୍ ଫ୍ୟୁଚର୍ ଟେନ୍ସକେ ଫେର୍ ଅଲଗା ଅଲଗା କେତେଟା ଟାଇପ୍ ଅଛେ, ସେ ଟାଇପ୍କେ ଆମେ ଗୁଟେ ଅଲଗା ଅଲଗା କଥା ଲାଗି ଫେର୍ ଆମେ ବ୍ୟବହାର କର୍ମା। ହେଲା, ତ ଭବିଷ୍ୟତ ସମୟା ବେଲେ କାଣା ହଉଛେ? ଆମର୍ ପାଖେ ରିଏଲ୍ ସମୟା ସେଟା ନାଇଁସେ। ରିଏଲ୍ ସମୟାଟା ଆମର୍ ବର୍ତ୍ତମାନର ସମୟା, ଯେନ୍ଥିରେ ମୁଇଁ ଇହାଦେ ବସିକରି ତମକେ ମୁଇଁ ପଢ଼ଉଛେଁ, ବସିକରି ତମେ ପଢ଼ୁଛ, ସେଟା ଆମର୍ ରିଏଲ୍ ସମୟା। ହଁ, ଇତାର୍ ପରେ ଆମେ ମାମୁଁ ଘରକେ ଯିମା, ଇତାର୍ ପରେ ଆମେ ସ୍କୁଲ୍ ଯିମା, ଇତାର୍ ପରେ ଆମେ କେନ୍ ଆଡ଼କେ ବୁଲି ଯିମା, ଇତାର୍ ପରେ ଆମେ ଟିଭି ଦେଖମା, ହେଲା, କି ଅଲଗା କିଛି ଶିଖ୍ମା ବେଲେ ସେଟା ଆମେ ଶିଖ୍ମା କହୁଛୁଁ, ଆମେ ଏବେ ନି ଶିଖ୍ବାର୍ ତାଲି। ତ ସେଟା ଆମର୍ ଲାଗି ଗୁଟେ ପରିକଳ୍ପନାର ବିଷୟ ଏ, ଆମର୍ ଭାବନାର ବିଷୟ ଏ, ଆମେ ଗୁଟେ ନିର୍ଦ୍ଧାରିତ କରିଥିବାର ଗୁଟେ ସମୟ ଏ, କିନ୍ତୁ କାଣା ଏ, ସେଟା ଆମର୍ ରିଏଲ୍ ସମୟ ନିସେ। ତ ସେଟା, ସେ ସମୟଟାକେ ଆମେ କାଏଁ ସମୟ କହେମା? ଆମେ ସେଟା ଆମର୍ ହେଲା ଭବିଷ୍ୟତ ସମୟ। ସେ ଭବିଷ୍ୟତ ସମୟ ଲାଗି ଆମେ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ଆଉ ଅଲଗା ହିସାବେ ଆମେ ଯଦି କହେମା, ତ ସେନ୍ତା ସବୁ କଥାବାର୍ତ୍ତା ମାନଙ୍କର୍ ଲାଗି ଆମେ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ଫ୍ୟୁଚର୍ ଟେନ୍ସ ବ୍ୟବହାର ଇଥିର୍ ଲାଗି କରସୁଁ, ଯେନ୍ଥିରେ ଆମେ ଭବିଷ୍ୟତରେ କେନ୍ସି ହେବାର୍ ଜିନିଷ୍କେ ଆମେ ଦେଖାସୁଁ। ଠିକ୍ ଅଛେ? ତ ଇ ଫ୍ୟୁଚର୍ ସମୟଟା ଲାଗି ଆମେ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ତ ତାର୍ ଟାଇପ୍ କାଣା ଅଛି, କେତେଟା କାଇଣ୍ଡସ୍ ଅଛି, କେନ୍ତା କେନ୍ତା, ସେଟା ଆମେ ଦେଖମା। ତ ଦେଖ, ଫ୍ୟୁଚର୍ ଟେନ୍ସ। ଫ୍ୟୁଚର୍ ଟେନ୍ସରେ ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସ ଦେଖମା, ତାରପରେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସ, then future perfect tense, then future progressive ଆଉ କିମ୍ବା କଣ୍ଟିନ୍ୟୁଅସ୍ ଟେନ୍ସ ବୋଲିକରି ଆମେ କହେସୁଁ। ତ ଇଟା ହେଲା ଆମର୍ କାଣା, ଚାର୍ ପ୍ରକାର ଫ୍ୟୁଚର୍ ଟେନ୍ସ, ଯେନ୍ଥିରେ ଆମେ ବିଭିନ୍ନ ପ୍ରକାର ଅଲଗା ଅଲଗା କଥା, ଯେନ୍ଟାକି ଆମର୍ ଭବିଷ୍ୟତର ଘଟଣାକେ ନେଇକରି ଅଛି, ତାର୍ ଲାଗି ଆମେ ବ୍ୟବହାର କରସୁଁ। ତ ଇନୁ ତୁମେ ଦେଖ ଯେ ଇ ଯେନ୍ ସିମ୍ପଲ୍ ଫ୍ୟୁଚର୍ ଟେନ୍ସ କହେଲି, ଇ ଯେନ୍ ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସ କୁହାହେଲା, ଆଉ ଇ ଯେନ୍ future perfect tense, then ତ ସବୁଥିରେ ଦେଖ, ସିମ୍ପଲ୍ ଫ୍ୟୁଚର୍, ତାରପରେ ଫ୍ୟୁଚର୍ Progressive future, perfect future, perfect progressive. ଇଟା କାଣା ହେସି ଯେ ତମେ ଆଘନୁ ମାର୍କ କରିଥିବ, ତମେ ଦେଖିଛ ଯେ ଯେତେବେଲେ ଆମେ ପାଷ୍ଟ ଟେନ୍ସ ପଢ଼୍ସୁଁ, ତ ପାଷ୍ଟରେ କାଣା ହେଇଯିବା? Simple past. ଇ ଜାଗାନ, ଫ୍ୟୁଚର ଜାଗାନ କାଣା ଲାଗିଯିବା? ସିମ୍ପଲ୍ ପାଷ୍ଟ ହେଇଯିବା। ତାରପରେ ଇନ ଫ୍ୟୁଚର ଜାଗାରେ କାଣା ହେଲା? ପାଷ୍ଟ ଲାଗବା, ତ past progressive, past perfect, past perfect progressive. ସେନ୍ତା ଯଦି ପ୍ରେଜେଣ୍ଟ ଟେନ୍ସକେ ଆମେ ପଢ଼୍ମା, ତ ଇନ କାଣା ହେଇଯିବା? Simple present. ତାରପରେ present progressive, present perfect, present perfect progressive. ତ ଏ ଯେନ୍ ସିମ୍ପଲ୍, ପ୍ରୋଗ୍ରେସିଭ୍, ପରଫେକ୍ଟ ଆଉ ପରଫେକ୍ଟ ପ୍ରୋଗ୍ରେସିଭ୍, ଇଟା ହିଁ ଆମର୍ ମେନ୍ ଚାର୍ଟା ସବ୍ ଟାଇପ୍ ଟେନ୍ସ ଏ। ଅର୍ଥାତ୍ ଫ୍ୟୁଚର ଟେନ୍ସର ପରେ ଆମେ ଯେନ୍ ଫିର୍ ତାର୍ ଚାର୍ ପ୍ରକାର ଟେନ୍ସ କି, ଚାର୍ ପ୍ରକାର ଟୁଲ୍ସ କି ଆମେ ପଢ଼୍ସୁଁ, ସେଟା ସବୁଥିରେ ଇ ଚାରି ପ୍ରକାର ହେସି। ଖାଲି ପାଷ୍ଟର ପଢ଼ୁଥିମା ବେଲେ ଇ ଜାଗା ମାନକେ ପାଷ୍ଟ ଲଗାଯିମା, ପ୍ରେଜେଣ୍ଟର ପଢ଼ୁଥିମା ତ ପ୍ରେଜେଣ୍ଟ ଲଗାଯିମା, ଆଉ ଫ୍ୟୁଚରର ପଢ଼ୁଥିମା ବେଲେ ଫ୍ୟୁଚର ପଢ଼ାଯିମା। ଆଉ ରୁଲ୍ଟା ବି ସେମ୍ ଏ, ଖାଲି ଟିକେ ଟିକେ ଅଲଗ୍ ଅଲଗ୍ ଅଛି, ହେଲା। ତ ଇଟା ଆମର୍ ଫ୍ୟୁଚର ଟେନ୍ସର ଚାର୍ ପ୍ରକାର ଟେନ୍ସ ଗଲା, ଯେନ୍ଥିରେ ଆମେ ଏବେ ଆଉ ଆଗ୍କେ ଟିକେ ଦେଖୁଁ ଯେ ଦେଖ, ଏଇ ସିମ୍ପଲ୍ ଫ୍ୟୁଚର ଟେନ୍ସକେ ଆମେ ଏନାଲିସିସ୍ କର୍ମା। ତ ପହେଲା ଆମର୍ଟା ହଉଛି କାଣା? Simple future tense. ଇ ଟେନ୍ସକେ ବ୍ୟବହାର କାଏଁଥିର୍ ଲାଗି କରାଯାଏସି ଯେ ଭବିଷ୍ୟତର କଥା ତ ଆମେ କହେବାର୍ ଲାଗି ଫ୍ୟୁଚର ଟେନ୍ସକେ ବ୍ୟବହାର କର୍ମା, କିନ୍ତୁ ସେ ଭିତରେ ଫେର୍ ଗୁଟେ ଟାଇପ୍ ଅଛେ, ସିମ୍ପଲ୍ ଫ୍ୟୁଚର ଟେନ୍ସ। ତ ଇଟା ଭବିଷ୍ୟତର କେନ୍ ପ୍ରକାର କଥାମାନକେ କହେବାର୍ ଲାଗି ବ୍ୟବହାର କରସୁଁ? ଦେଖ ଯେ ଭବିଷ୍ୟତର କେନ୍ସି ବି କଥା, ଯେନ୍ କଥାକେ ଆମକେ ଏବେ ସଡନ୍ ଆମେ ଡିସାଇଡ୍ କର୍ନା, ଭାବିଦିଅ ମୁଇଁ ଅଥା ହେଇଯାଇଛେଁ, ତ ମୁଇଁ ଏବେ ରେଷ୍ଟ ନେମି। ମୁଇଁ ଖେଲୁଥିନି, ମତେ ଶୋଷ୍ ଲାଗୁଛେ, ତ ମୁଇଁ ପାଏନ୍ ପିଇମି। ମୁଇଁ ଜଷ୍ଟ ଖେଇ ସାରିଛେଁ ବୋଲେ ଟିକେ ବସ୍ମି। ତ ଇଟା ହେଲା ଆମର୍ କାଣା? ଇନଷ୍ଟାଣ୍ଟ ଡିସିଜନ୍। କାଣା ହେଲା? ଇନଷ୍ଟାଣ୍ଟ ଡିସିଜନ୍ଟା ହେଲା। ଇଟା କାଣା? ଏଟ୍ the moment, ଇହାଦେ ପୁରା ବର୍ତ୍ତମାନ। ହେଲା, ଯେନ୍ଟା ବର୍ତ୍ତମାନ ହେଲା, ଇନଷ୍ଟାଣ୍ଟ ଡିସିଜନ୍ ଲାଗି ହେଲା। ତାରପରେ ଆମେ କାହାକେ ଗୁଟେ ପ୍ରମିସ୍ କର୍ନା। ପ୍ରମିସ୍ କାଣା କର୍ନା କି ନାଇଁ, ମୁଇଁ ତମର୍ ବାର୍ଥଡେ ପହଞ୍ଚିମି, କି ମୁଇଁ ତମକେ, ମାନେ କଥା ଦେବାଟା। ପ୍ରମିସ୍ ବୋଇଲେ କାଣା? କଥା ଦେବାଟା। ତ ଆମେ ବାଉଣ୍ଡ ହେଇଯିମା ସେ ଜିନିଷ୍ ଲାଗି କି ତାର୍ ଲାଗି ଆମେ ସେ ଜିନିଷଟା କର୍ମା। ଆମେ ଯାହାର୍ ଲାଗି ବି ପ୍ରମିସ୍ କର୍ମା, ଯେନ୍ କାମ୍ ଲାଗି ଆମେ ପ୍ରମିସ୍ କର୍ମା, ତ ଆମେ ବାଉଣ୍ଡ ହେଇଯିମା ସେ କାମଟେ କରବାରଟା। ତ ଧର ମୁଇଁ ପ୍ରମିସ୍ କରୁଛେଁ କି ମୁଇଁ ତମର୍ ବର୍ଥଡେରେ ଆସୁଛେଁ, ମୁଇଁ ପ୍ରମିସ୍ କରୁଛେଁ କି ନାଇଁ, ଆମେ କାଏଲ୍ ଭେଟ୍ ପଡ଼୍ମା ସିଓର, କି ମୁଇଁ ପ୍ରମିସ୍ କରୁଛେଁ ତମକେ 200 ଟଙ୍କା ଦେମି, କି ମୁଇଁ ପ୍ରମିସ୍ କରୁଛେଁ ତମକେ କାଏଲ୍ ମୁଇଁ ଯେତ୍କି ତମର୍ ଉଧାର ଲାଗିଥିନି, ମୁଇଁ ସେ ପଇସାକେ ଫିରେଇ ଦେମି। ତ ଇଟା ଆମର୍ ପ୍ରମିସ୍ ହେଲା। ପ୍ରମିସ୍ ହେଲା କିମ୍ବା ଆମେ ଅଫର୍ କଲା। ଅଫର୍ କଲା ବେଲେ ଆମେ କେନ୍ସି ବି ଜିନିଷ୍ ତାହାକେ ଅଫର୍ କରୁଛୁଁ ବେଲେ ଭାବିଦିଅ, ମୁଇଁ ଅଫର୍ ଅଛେ ଗୋ, ମୋର୍ନ ଯେତ୍କି ସାମାନ୍ ଅଛେ ତୋତେ ଦେମି, ତୁଇ କାଣା ମାଗୁଛୁ ମତେ ମାଗ୍। ବେଲେ ସେ ମୋର୍ନ ଯାଣା ବି ସାମାନ୍ ଥିବା ସେ ମାଗି ପାରବା। ତ ମୁଇଁ ସାମନେ ବାଲା କାଣା ଦେବା? ଅଫର୍ ଦେବା। ବେଲେ ସେ ଆର ଲୋକଟା ଯେ ଅନ୍ୟ ବ୍ୟକ୍ତି ଅଛେ, ସେ ତାର୍ ହେଲ୍ପଟା ନେଇ ପାରବା। ଦେନ୍ ହେଲ୍ପ। ହେଲ୍ପରେ କାଣା ହେବା? ଦେଖ ଯେ ସାହାଯ୍ୟ କରବାରଟା, ସାହାଯ୍ୟ ମାଗବାରଟା ନାଇଁ, ସେ ସାହାଯ୍ୟ କରବାରଟା। ସାହାଯ୍ୟ କରବାରଟା ବେଲେ ଧର ତମେ କାହାକେ ଭବିଷ୍ୟତ ସମୟଥି ହେଲ୍ପ କରବ, ହେଲା, ଭବିଷ୍ୟତ ସମୟରେ ହେଲ୍ପ କରବ କି ତମେ ମାନେ ଅମକା ତାରିଖରେ ଯାଇକରି ଗୁଟେ ସେବାଶ୍ରମ ଅଛେ, ସେନ କେତେ ତମେ ଦାନ ଦେବାର ଅଛେ, କି ଗୁଟେ ତମର ବର୍ଥଡେ, ମାନେ ଛୁଆ ପିଲାର ବର୍ଥଡେ ଦିନ କି ତମର ବର୍ଥଡେ ଦିନ ଯାଇକରି ଗୁଟେ ଯେନ୍ ଆମର ଆଶ୍ରମ ମାନେ ଅଛେ, ସେ ଆଶ୍ରମ ମାନକେ ତମକେ ଯାଇକରି କିଛି ହେଲ୍ପ କରବାର ଅଛି, ଖାନା ଦେବାର ଅଛି କି ପେନସିଲ୍, ବୁକ୍ସ କିଛି ବି ତମକେ ଦେବାର ଅଛି, କି କେନ୍ସି ବି ପୁଅର୍ ପିପୁଲ୍ ଅଛନ୍, ଗରିବ୍ ଲୋକମାନେ ଅଛନ୍, ସେମାନକେ ଯାଇକରି ତମକେ ହେଲ୍ପ କରବାର ଅଛି, ହେଲା। ତ ସେ ଜାଗା ମାନକେ ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ଦେନ୍ କାଣା? ପ୍ରେଡିକ୍ସନ୍ ଅଛି। ପ୍ରେଡିକ୍ସନ୍ ବେଲେ କାଣା? ଆମେ ଅନୁମାନ ଲଗାବାରଟା, ପ୍ରେଡିକ୍ଟ କରବାରଟା। ପ୍ରେଡିକ୍ସନ୍ ବେଲେ କେନ୍ତା? ଯେନ ଷ୍ଟ୍ରଙ୍ଗ ଏଭିଡେନ୍ସ ନି ଥିବା ବେଲେ ଆମର କାଣା ପୁରା ସଠିକ୍ ପ୍ରମାଣ ନି ଥିବା, ସେ ଜାଗାନ ଆମେ ଯେନ୍ ପ୍ରେଡିକ୍ସନ୍ଟା କର୍ମା, ବେଲେ ଆମେ ଏନ୍ତା ପ୍ରେଡିକ୍ସନ୍ କର୍ମା, ଯେନ୍ ଜାଗାରେ ଏନ୍ତା ଅନୁମାନ ଲଗାମା, ଯେନ୍ ଆମର୍ ବିନା ପ୍ରମାଣରେ ଆମେ କହୁଥିବା, ସେଟା ହେଇ ବି ପାରେ, ନି ବି ହେଇପାରେ। ଭାବି ଯେ ପେନ୍ ବର୍ଷିବା, ବେଲେ ତମକେ ଲାଗୁଛେ ଟିକେ ବାଦଲିଆ ବାଦଲିଆ ଅଛି, ତ ପେନ୍ ବର୍ଷିବା, ଲେକିନ୍ ପୁରା ଷ୍ଟ୍ରଙ୍ଗ ଏଭିଡେନ୍ସ ନିନ, ବୋଲେ ପୁରା ଏକଦମ୍ ବାଦଲ କଲା କରି କରି ନି ରଖି ଯେ ଆମେ ପୁରା କହିପାରମା କି ନାଇଁ, ପୁରା ପେନ୍ ବର୍ଷିବା ନା, ଯେହେତୁ ଏତ୍କି ବାଦଲ ପୁରା ଉପରେ ଅଛି, ଏନ୍ତା ନି। ତାରପରେ ଷ୍ଟ୍ରଙ୍ଗ ଏଭିଡେନ୍ସ ବୋଇଲେ କାଣା କି ଷ୍ଟ୍ରଙ୍ଗ ଏଭିଡେନ୍ସଟା ନି ଥିବା, ସଠିକ୍ ପ୍ରମାଣଟା ନି ଥାଇକରି ଆମେ ଯେନ୍ ଅନୁମାନଟା ଆମେ କର୍ମା, ବେଲେ ଭାବି ଦିଅ କି ହଁ, ଏନ ରୋଡ୍ ଅଛେ, ଆଉ ଟିକେ ଟିକେ ମାନେ ଖାଲି ବେଣ୍ଡ ଅଛେ, ବଟ୍ ଆମେ ଫିର୍ ବି କହୁଛୁ ଯେ ଇନ ଆକ୍ସିଡେଣ୍ଟ ହେଇପାରେ, ଏନ୍ତା କହୁଛୁ। କିନ୍ତୁ ସେନ ଏଭିଡେନ୍ସ ଏନ୍ତା ବନିଛେ ଯେନ୍ତା କି ସେନ ଆକ୍ସିଡେଣ୍ଟ ନାଇଁ ହୁଏ ବୋଇଲେ। ତ ଆମର୍ନ କିଛି ଏଭିଡେନ୍ସ ନାଇଁନ, ଆମେ କିଛି ଆଗରୁ ଆମର୍ କିଛି ନଲେଜ୍ ନାଇଁନ ଯେ ଇନ ଆକ୍ସିଡେଣ୍ଟ ହେସି କି କାଣା, ଲେକିନ୍ ଫିର୍ ବି ଆମେ କହୁଛୁ ଯେ ହଁ, ଇନ ଆକ୍ସିଡେଣ୍ଟ ହେବା। ହେଲା, ତ ପ୍ରେଡିକ୍ସନ୍ଟା ଆମର କେନ୍ତା ଥିବା, ଆମର ଅନୁମାନଟା କେନ୍ତା ଥିବା? ୱିଦାଉଟ୍ ଷ୍ଟ୍ରଙ୍ଗ ଏଭିଡେନ୍ସ। ହେଲା, ଆମର୍ ପାଖେ ଏଭିଡେନ୍ସ ନି ଥିବା, ଷ୍ଟ୍ରଙ୍ଗ ଏଭିଡେନ୍ସ ନି ଥିବା, ଫିର୍ ବି ଆମେ ସେନ୍ତା କଥା ମାନେ କହେବାର୍ ଲାଗି ଚାହେମା। ହେଲା, ସଠିକ୍ ପ୍ରମାଣଟା ହେଲା, ସଠିକ୍ ପ୍ରମାଣ, ଷ୍ଟ୍ରଙ୍ଗ ବୋଲେ ପୁରା ନିର୍ଦ୍ଦିଷ୍ଟ। ଦେନ୍ ଫ୍ୟୁଚର୍ ଫ୍ୟାକ୍ଟସ୍। ଫ୍ୟୁଚର୍ ଫ୍ୟାକ୍ଟସ୍ ବୋଲେ କାଣା? ଭବିଷ୍ୟତରେ କିଛି ହେବାର୍ ତଥ୍ୟ। ଅର୍ଥାତ୍ ଯେନ୍ତା ଆମେ ଏକ୍ଜାମ୍ ଦେବାର୍ ଅଛି, ତ ଆମେ ଏକ୍ଜାମ୍ ଦେବାର୍ ଲାଗି ଆମକେ ଏଡମିଟ୍ କାର୍ଡ଼ ମିଲସି। ଏଡମିଟ୍ କାର୍ଡ଼ ପରେ ଆମେ ଆଗନୁ ବି ଡିସାଇଡ଼୍ ହେଇଥିବା ଆମେ ଏତ୍କି ତାରିଖ ଏକ୍ଜାମ୍ ଦେମା। ତ ଆମକେ 10 ତାରିଖ ଏକ୍ଜାମ୍ ହେବାର୍ ଅଛି, ତ ଫିକ୍ସ ହେ। ତ କାଣା ହେଲା, ଭବିଷ୍ୟତରେ ସେ ଜିନିଷଟା କାଣା ଅଛି? ପୁରା ସଠିକ୍ ତଥ୍ୟ ଅଛି ଯେ ଆମେ 10 ତାରିଖରେ ଏକ୍ଜାମ୍ ଦଉଛୁଁ। ତ ଫ୍ୟୁଚର୍ ଫ୍ୟାକ୍ଟ ହେଇଗଲା ସେଟା, ବୋଲେ ତଥ୍ୟ ହେଇଗଲା। ସେ ତଥ୍ୟଟା କେନ୍ତା ତଥ୍ୟ ହେ? ପୁରା ଫିକ୍ସ ଅଛି। ତ ଏକ୍ଜାମ୍ ଆମେ ଏତ୍କି ତାରିଖ ନେମା। ତାରପରେ ଫ୍ୟୁଚର୍ ଏନ୍ତା ତଥ୍ୟ ବି ହେଇପାରବା, ଯେନ୍ତା କି କାଏଲ୍କା ବେଲ୍ ଉଦ୍ବା। ସିଓର, ହେଟା ତ ଆମେ ଜାନିଛୁ ବେଲ୍ ଉଦ୍ବା ବୋଲିକରି। କି ଆମେ ଏନ୍ତା କହେମା ଯେ ନାଇଁ, ସୋମବାର ପରେ ମଙ୍ଗଳବାର ଆସ୍ବା, ସୋମବାର ପରେ ମଙ୍ଗଳବାର ଦିନ ଆସ୍ବା, କି ଶନିବାର ପରେ ରବିବାର ଆସ୍ବା। ହେଲା, ତ ଇଟା ମାନେ କାଣା? ଫ୍ୟୁଚର୍ ଫ୍ୟାକ୍ଟ, ଇଟା ସିଓର ହେବା ହିଁ ହେବା। କି ତମକେ ଏଥର 18 ବରଷ ହଉଛେ କି ନେକ୍ସଟ ଇୟର୍ ସେ ତମକେ 19 ବରଷ ହେଇଯିବା, ତ ସେଟା ତ ସିଓର ହେ ନା। ତ ଆକ୍ଚୁଆଲିରେ ଭବିଷ୍ୟତରେ ସେଟା ଆମେ କହୁଛୁ, ମାନେ ଭବିଷ୍ୟତ ଲାଗି କହୁଛୁ, କିନ୍ତୁ ସେ ଭବିଷ୍ୟତରେ ସେ କଥାଟା କାଣା ରିଏଲ୍ ହେବା ହିଁ ହେବା। ତମେ 18 ବରଷରେ ଅଛ, ନେକ୍ସଟ ଇୟର୍ 19 ବରଷ ହେବା, ତୁମର ଏଜ୍ଟା କାଣା ହେବା? 19 ବରଷ ହେବା। ତ ସେ ଜାଗାନ ବି ଆମେ କାଣା ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ଠିକ୍ ଅଛେ? ତ ଇ ସବୁ କଥା ମାନେ, ଯେନ୍ କଥା ମାନଙ୍କର ଲାଗି ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ଆମେ ବ୍ୟବହାର କରସୁଁ। ହେଲା, କାଣା ହେଲା? ଇନଷ୍ଟାଣ୍ଟ ଡିସିଜନ୍, ପ୍ରମିସ୍ କିମ୍ବା ଅଫର୍ କିମ୍ବା ହେଲ୍ପ, ପ୍ରେଡିକ୍ସନ୍। କେନ୍ତା ପ୍ରେଡିକ୍ସନ୍ ହେବାର କଥା? ଆମର ଅନୁମାନଟା, ଯେନ ଆମର ବିନା ସଠିକ୍ ତଥ୍ୟରେ ଆମେ କହୁଥିମା, ହେଲା, ଏନ୍ତେ ହିଁ କହିଦଉଥିମା, ତାର୍ ମାନେ ବିନା କିଛି ପ୍ରମାଣରେ ଆମେ କହିଦଉଥିମା ଯେ ହଁ, ଏଇଟା ଏନ୍ତା ହେବା, ସେନ୍ତା ହେବା ବୋଲିକରି। ତାରପରେ ଫ୍ୟୁଚର୍ ଫ୍ୟାକ୍ଟ, ଯେନ୍ତା ମୁଇଁ ତମକେ କହେଲି ଇହାଦିକା, ହେଲା। ତ ଇ ଜାଗା ମାନଙ୍କର ଲାଗି ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ତ କେତେଟା ଏକ୍ଜାମ୍ପଲ୍ ଦେଖମା ସେଣ୍ଟେନ୍ସର। ଇଟା ଦେଖ, ଇନଷ୍ଟାଣ୍ଟ ବାଲା, ହେଲା, ତମେ ଇନଷ୍ଟାଣ୍ଟ ବାଲା ଦେଖ। କାଣା? ଇନଷ୍ଟାଣ୍ଟ ଡିସିଜନ୍ସ। ଆମେ ସାଙ୍ଗେ ସାଙ୍ଗେ ଯେନ୍ ଡିସିଜନ୍ଟା ନେସୁଁ ଆମେ, ସେଥିର୍ ଲାଗି ଦେଖ ସେଣ୍ଟେନ୍ସ କେନ୍ତା ବନବା। I am thirsty, ଅର୍ଥାତ୍ ଥର୍ଷ୍ଟ ବୋଇଲେ କାଣା? ଶୋଷ ଲାଗବାରଟା। ଥର୍ଷ୍ଟି ବୋଇଲେ ମୁଇଁ ଶୋଷିଲା ଅଛେ, ତ ମତେ ବହୁତ ଶୋଷ ଲାଗୁଛେ। ତ ତ ସଡନ୍ ମୁଇଁ କାଣା, ପାଏନ୍ ପିଇବାର୍ କଥା। ତ ମୁଇଁ କହୁଛେ କାଣା, ମୁଇଁ ପାଏନ୍ ପିଇମି। I will drink water. It is dark. ଆମେ କହେନା ଏବେ ଅନ୍ଧାର ଅଛି, ହେଲା। କାଣା ଅଛି ଇଟା? ଅନ୍ଧାର ଅଛି। ତ ଅନ୍ଧାର ଅଛି ବେଲେ ଆମେ କାଣା କରବାର୍ କଥା? ସଡନ୍ ଡିସିଜନ୍, ଲାଇଟ୍ ଅନ୍ କରବାର୍ କଥା। ତ ଆମେ କାଣା କହେନା? I will turn on the light. I forgot. I forgot my book. କାଣା? ମୁଇଁ ମୋର୍ ବହିକେ ଭୁଲି ଯାଇଛେଁ, ହେଲା। ତ ମୁଇଁ କାଣା କରବାର୍ କଥା? ବହିକେ ଆନବାର୍ କଥା କି ମୁଇଁ ବହିକେ ଆନି ଯିବାର୍ କଥା। ତ କାଣା କହେମା? I will go back and get it. କାଣା କହେନି କି ମୁଇଁ ଫିର୍ ଯିବାର୍ କଥା ଆଉ ସେଟାକେ ଆନବାର୍ କଥା। ଇଟା ଆମର୍ କାଣା ହେଲା? ସଡନ୍ ଡିସିଜନ୍ ହେଲା, ସଡନ୍ ଡିସିଜନ୍ର କଥା ଆମେ କହୁଛୁଁ। Then the phone is ringing. ଦେଖ, ଇହାଦେ କାଣା ହଉଛି? ଇ ଫୋନ୍ଟା କାଣା ଅଛି? ବାଜୁଛି। ଏବେ ଜଷ୍ଟ କଲ୍ ଆସୁଛି ତ ବାଜୁଛି। The phone is ringing. Phone ଆସ୍ଲା ବେଲେ ଆମେ କାଣା କର୍ମା? ଫୋନ୍ ଉଠାମା। ତ କାଣା କର୍ମା? ଆମେ ରିସିଭ୍ କର୍ମା କି ଆନ୍ସର୍ କର୍ମା? ତ I will answer it, ହେଲା। I feel tired, ହେଲା। ମୁଇଁ ଅଥା ହେଇଯାଇଛେଁ, ମତେ କେନ୍ତା ଲାଗୁଛେ? ମତେ ଅଥା ଲାଗୁଛେ। ତ ଆମେ କାଣା କରବାର୍ କଥା? ଆମେ ଟିକେ ରେଷ୍ଟ ନେବାର୍ କଥା ସଡନ୍ ଡିସିଜନ୍ରେ। ତ ଆମେ କାଣା କହେନା? I will take rest, ହେଲା। ତ ଇଟା ହେଲା ଇ କଥାବାର୍ତ୍ତା। କିନ୍ତୁ ଆମେ ଯେନ୍ ଏବେ ସେଣ୍ଟେନ୍ସଟା ପଢ଼ମା, ଆମେ ଇଟା ହେଲା, ଦେଖ, ଇଟା ହେଲା ଆମର ଅବଜେକ୍ଟ, ହେଲା, ଇଟା ହେଲା ପ୍ରିପୋଜିସନ୍ର ଅବଜେକ୍ଟ। ଇଟା ଇନୁ ଇଆଡ଼କେ ଅବଜେକ୍ଟ, ଇଟା ବି ଅବଜେକ୍ଟ, ଇଟା ବି ଅବଜେକ୍ଟ। ତ ଆମେ ପଢ଼ମା କେନ୍ଟା? ଇଟା ଖାଲି ପଢ଼ମା, ସବଜେକ୍ଟ, ଭାର୍ବ ଆଉ ହେଲ୍ପିଂ ଭାର୍ବ। କାରଣ ମୁଇଁ ବିନା ଅବଜେକ୍ଟରେ ତମକେ ବତଉଛେଁ, ଆମେ ଖାଲି ସେଣ୍ଟେନ୍ସର ଷ୍ଟ୍ରକ୍ଚର ମାନକେ ଆମକେ ଜାନବାର ଅଛି, ହେଲା। ତ ଇଟା ଆମେ ସଡନ୍ ଡିସିଜନ୍ ନେବାର କେତେଟା ବାକ୍ୟ ଗଲା। ଦେନ୍ ଦେଖ, କେତେଟା ଫିର୍ ଏକ୍ଜାମ୍ପଲ୍ ନେମା ଯେ ଆମର ପ୍ରମିସ୍ କିମ୍ବା ଅଫର୍ କିମ୍ବା ହେଲ୍ପର। ପ୍ରମିସ୍, ହେଲ୍ପ କିମ୍ବା କାଣା? ଅଫର୍। ସେଣ୍ଟେନ୍ସ ଦେଖ। I will help you ହେଲା, I will help you with your homework. କି ତୁମର ହୋମୱାର୍କ କରବାର୍ ଲାଗି ମୁଇଁ କାଣା କରମି? ସାହାଯ୍ୟ କରମି। ହେଲା। ଦେନ୍ ଦେଖ, I will call you tonight. ଇଟା ମୁଇଁ କାଣା କଲି? ପ୍ରମିସ୍ କଲି କି ମୁଇଁ ଆଜି ରାତି ତମକେ ଫୋନ୍ କରମି ବୋଲେ। I will call you tonight. Don't worry, ହେଲା, ତମେ କାଣା ଅଧୈର୍ଯ୍ୟ ନି ହୁଅ, I will support you. କେନ୍ସି ପ୍ରୋବ୍ଲେମଟେ ଆସିଯାଇଛେ ତ ଆମେ କହେନି, ମୁଇଁ କେନ୍ସି ପ୍ରୋବ୍ଲେମଟେ ଆସିଯାଇଛେ ତ ମୁଇଁ କାଣା କହେଲି କି ତମେ ଅଧୈର୍ଯ୍ୟ ନି ହୁଅ, ମୁଇଁ ତମକେ ସପୋର୍ଟ କରମି। ତ ମୁଇଁ ଇଟା କାଣା କରୁଛେଁ? ମୁଇଁ ପ୍ରମିସ୍ କରୁଛେଁ। I will support you. I will carry your bag. ମୁଇଁ କାଣା କହେନି? ତମର୍ ବେଗ୍କେ ଧରିଦେମି, ହେଲା। I will carry your bag. ଆମେ କେନ୍ ଜାଗା ନିକେ ଆମେ, ଧର ଆମେ ଦୁଇଟା ସାଙ୍ଗ ଅଛୁଁ, କେନ୍ ଜାଗା ନିକେ ଆମେ ଯାଉଛୁଁ, ତ ସେ ତାର୍ ବେଗ୍ଟା ଜହ ହେଇଯାଉଛି ବେଲେ ମୁଇଁ ତାକେ ହେଲ୍ପ କର୍ମି ଧରବାର୍ ଲାଗି। ଅଲରେଡ଼ି ତାମାନେ ଧରିଛେ, ତ ଗୁଟେ ବେଗ୍କେ ମୁଇଁ ଧରିଦେମି, ତ ମୁଇଁ ତାକେ ହେଲ୍ପ କର୍ମି। ତ ମୁଇଁ କାଣା କହୁଛେ ତାହାକେ? I will carry your bag. I will always stand by you. ଇତାର୍ ଅର୍ଥ କାଣା ଯେ ମୁଇଁ ସବୁବେଲେ ତମର୍ ସାଙ୍ଗେ ଅଛେଁ, କି ମୁଇଁ ତମର୍, ହଁ, ଇନ ଭବିଷ୍ୟତ ଅଛି, ତ ମୁଇଁ ତମର୍ ସାଙ୍ଗେ ଥିମି, ଇନ ମୁଇଁ ପ୍ରମିସ୍ କରୁଛେଁ। ତ ମୁଇଁ I will always stand by you, ମୁଇଁ ସବୁବେଲେ ତମର୍ ସାଙ୍ଗେ ଥିମି। ତ ଇଟା ହେଲା ଆମର୍ ପ୍ରମିସ୍। ଦେଖ, ଇଟା ଏନ୍ତା ଗଲା ଯେନ୍ଥିରେ ଆମେ ସିମ୍ପଲ୍ ଫ୍ୟୁଚର୍କେ ଆମେ ବ୍ୟବହାର କରସୁଁ। ଦେନ୍ ଦେଖ, ପ୍ରେଡିକ୍ସନ୍ ବାଲା କଥା ଯେନ୍ଟା ମୁଇଁ ତମକେ କହୁଥିଲି, କିନ୍ତୁ ଆମର୍ ଯେନ୍ ପ୍ରେଡିକ୍ସନ୍ଟା ଥିବା, ସେଟା କେନ୍ତା ଥିବା କି ଆମର୍ ଯେନ୍ ବିନା ପ୍ରମାଣରେ ଆମେ ସେ କଥାକେ ଆମେ କହୁଥିମା, ବିନା ପ୍ରମାଣ ଥି, ବୋଇଲେ ଏନ୍ତା କ୍ୟାଜୁଆଲ୍ ହିସାବେ। ପ୍ରେଡିକ୍ସନ୍ସ କାଣା? Without strong evidence. ଏଭିଡେନ୍ସେସ୍, ହେଲା। ତ ସେଣ୍ଟେନ୍ସ ଦେଖ। It will rain tomorrow. ମୁଇଁ କାଣା କହେନି? ଆସନ୍ତା କାଲି ବର୍ଷା ହେବା। It will rain tomorrow. ମୋର୍ ପାଖେ କିଛି ମାନେ ଏଭିଡେନ୍ସ ନିନ, ମନ ପ୍ରମାଣ କିଛି ନାଇନ ଯେ ଆସନ୍ତା କାଲି ବର୍ଷା ହେବା କି ନି ହେବା ବୋଲି, କିନ୍ତୁ ମୁଇଁ ଫେର୍ ବି ମୋର୍ ଅନୁମାନଟା ଏନ୍ତା ଲାଗୁଛେ, ମତେ ଏନ୍ତା ଲାଗୁଛେ କି ଆସବାର୍ କାଏଲ୍ ଥି ବର୍ଷା ହେବା ବୋଲି। ତ ମୁଇଁ କାଣା କହୁଛେଁ? It will rain tomorrow. ଭାବିଦିଅ, ଇଣ୍ଡିଆ ଆଉ ସାଉଥ ଆଫ୍ରିକା କି ଅଷ୍ଟ୍ରେଲିଆ, କାହାର ଗୁଟେ ଏନ୍ତା ମ୍ୟାଚ୍ଟେ ହଉଛି ଆମର୍ ଦେଶର, ଅଲଗା ଦେଶ ସାଙ୍ଗେ ଗୁଟେ କ୍ରିକେଟ୍ ଟୁର୍ଣ୍ଣାମେଣ୍ଟରେ ଗୁଟେ ମ୍ୟାଚ୍ଟେ ଅଛେ ଯେ ମତେ ଲାଗୁଛେ କି ଆମର୍ ଇଣ୍ଡିଆଟା ଜିତବା ବୋଲିକରି। ତ ମୁଇଁ ସେ ଜାଗାନ କାଣା କହୁଛେଁ? India will win the match. India will win the match. ତ ଏଟା କହିଲି। ଦେନ୍ ଦେଖ second sentence, third one, she will become a great teacher. ଦେଖ, ଇଟା ମୁଇଁ ଅନୁମାନ କରୁଛେଁ, କିନ୍ତୁ ମୋର୍ ପାଖେ ସଠିକ୍ ଏଭିଡେନ୍ସ ନିନ। ସି will BCom, ସେ ଗୁଟେ ଭଲ୍, ପୁରା ଏକଦମ୍ ଶ୍ରେଷ୍ଠ ମାନେ ଟିଚର୍ଟେ ହେବା ସେ। କିଏ? ଯାହାର କଥା ମୁଇଁ କହୁଛେଁ। She will become a great teacher. ବେଲେ ମୁଇଁ ଏବେ ବର୍ତ୍ତମାନ ପରିସ୍ଥିତିରେ ସେ ଯେନ୍ତା ପଢ଼ଉଛନ୍, ସେ ହିସାବରେ, ସେ ବେସିସ୍ରେ ମୁଇଁ କହୁଛେଁ ଯେ ସେ ଗୁଟେ ଗ୍ରେଟ୍ ଟିଚର୍ ବନବେ, ହେଲା। କିନ୍ତୁ ସେଟା ହେବେ କି ନି ହେବେ, ମୁଇଁ ତ କହି ନି ପାରେ ନା। ତାକର୍ ଭିତରେ ଆଉ ବି ଦିନ ବଦଲିବା ତାଲି, ହୁଏତ ସେ ଭଲ୍ ଟିଚର୍ ନି ବି ବାହାରି ପାରନ୍। କିନ୍ତୁ ମୋର୍ ଏବେ ପ୍ରେଡିକ୍ସନ୍ କାଣା ଅଛେ, ମୁଇଁ ବିନା ମନ କିଛି ଏନ୍ତା ଏଭିଡେନ୍ସ ନାଇନ କି ମତେ ଏକ୍ସପିରିଏନ୍ସ ବେସିସ୍ରେ ଖାଲି ମୁଇଁ କହୁଛେଁ, ହେଲା। ତ ସେଇ ଜାଗାନ ବି ଆମେ ଏଟା ଲଗାନା। ତାରପରେ ଆଉ ଗୁଟେ ସେଣ୍ଟେନ୍ସ ଦେଖ, this plan will work. ଯେ ଗୁଟେ ପ୍ଲାନ୍ଟେ ମୁଇଁ ବନାଲି, କିଛି ଜିନିଷ୍ ଗୁଟେ କାମ୍କେ ତାର୍ ମାନେ ସଲ୍ଭ କରବାର୍ ଲାଗି କି କିଛି ଜାଣା ବି ଗୁଟେ ଏନ୍ତା ହଉ, ତ ସେ ଜାଗାନ ଗୁଟେ ମୁଇଁ ପ୍ଲାନ୍ଟେ ବନେଇଛେଁ, ସେ ପ୍ଲାନ୍ର ବାବଦରେ କହୁଛେଁ, this plan will work. ହେଲା, ଗୁଟେ ଧର ଗୁଟେ ଭିଡ଼କେ କଣ୍ଟ୍ରୋଲ କରବାର୍ ଅଛି କି 10-15 ଜଣ ଅଛନ୍, ସେମାନକେ ନେଇକରି ଗୁଟେ କାମଟେ କରାବାର୍ ଅଛି, ତ ଗୁଟେ ପ୍ଲାନ୍ଟେ, ଗୁଟେ ପ୍ଲାନିଂଟେ ହେଇଛେ ଯେ ଆମେ ଇ ପ୍ରକାରେ କାମ୍ କରାମା ବୋଇଲେ ଆମର୍ କାମଟା ବି ହେଇଯିବା ଆଉ କିଏ କିଛି ନାଇଁ କହନ୍। ତ ମୁଇଁ ସେନ ଗୁଟେ ଅନୁମାନଟେ କରୁଛେଁ ଯେ କାଣା ବୋଲୁଛେଁ ମୁଇଁ, this plan will work, ଇ ପ୍ଲାନ୍ଟା କାମ୍ କରବା। ତ ସେ ଜାଗାନ ଅନୁମାନ କରୁଛେଁ, ହେଲା। ତ ଏଇଟା ହେଲା ଆମର ପ୍ରେଡିକ୍ସନ୍ ବାଲା କେତେଟା ସେଣ୍ଟେନ୍ସ। ତାରପରେ ଦେନ୍ ଦେଖ, ଫ୍ୟୁଚର୍ ଫ୍ୟାକ୍ଟର କଥା କହୁଛୁ ଆମେ। The sun will rise tomorrow. ଏଇଟା ତ ସତ୍ କଥା ହେ। The sun will rise. ହେଲା, ଆସନ୍ତାକାଲି ସୂର୍ଯ୍ୟଟା କାଣା ଉଦୟ ହେବା, ଆମେ ଜାନିଛୁଁ। ଆଜି ସୂର୍ଯ୍ୟ ଅସ୍ତ ହଉଛି ବେଲେ କାଲି ସକାଲୁ ସୂର୍ଯ୍ୟଟା ଉଦୟ ହେବା। The sun will rise tomorrow. ହେଲା। He will be 18 next year. ଦେଖ, he will, ବିଟା ହେବା, ଏଇଟା ମେନ୍ ଭାର୍ବ ହେଲା। ତ he will be ହେବା କେତେ? 18 ବରଷ। କାହାକେ? ସେଟାକେ। ତ ନେକ୍ସଟ ବରଷରେ ସେଟାକେ 18 ବରଷ ହେବା। ତ ଏଇଟା ବି ଆମର କାଣା ଫ୍ୟୁଚର ସତ୍ କଥା ଏ, ଯେନ୍ଟା କି ହେବା, ତଥ୍ୟ ହିସାବେ ଆମେ କହୁଛୁଁ। The exam will start at 10 ତ ଏକ୍ଜାମ କେତେବେଲେ? 10 ବଜେ ଷ୍ଟାର୍ଟ ହେବାର ଅଛି। ତ ଏକ୍ଜାମ କେତେବେଲେ ଷ୍ଟାର୍ଟ ହେବା? 10 ବଜେ। ତ ଇଟା ଆମର ଫ୍ୟୁଚର ଫ୍ୟାକ୍ଟ ଜିନିଷ୍ ଏ କି ଆମକେ ଆଘନୁ କୁହା ହେଇଛେ କି 10 ବଜେ ଏକ୍ଜାମ ଷ୍ଟାର୍ଟ ହେଇଯିବା ବୋଲିକରି। ତ ଆମେ ସକାଲେ ଅଛୁଁ, ସକାଲେ କଥାବାର୍ତ୍ତା 6-7 ବଜେ ଆମେ କଥାକେ ହଉଛୁଁ। ତ ମୁଇଁ କହୁଛେଁ କାଣା ଯେ the exam will start at କେତେବେଲେ? 10 ବଜେ ହେବା। Summer will come, ହେଲା, ଖରା କେତେବେଲେ ଆଏସି? ଆଫ୍ଟର ସ୍ପ୍ରିଙ୍ଗ, ଅର୍ଥାତ୍ ଶୀତ ମାସ ପରେ କାଣା ଆଏସି? ଖରା ମାସଟା ଆଏସି। ତ summer will come after spring, ଇଟା ତ ଆମେ ସଭେ ଜାନିଛୁଁ, ହେଲା। କିନ୍ତୁ ଇଟା ଫ୍ୟାକ୍ଟ ଏ ଯେ ଇତାର୍ ପରେ ଇଟା, ଇତାର୍ ପରେ ଇଟା ଆଏସି ବୋଲିକରି, ତ ଆମେ ସେ ଫ୍ୟାକ୍ଟ ବେସିସ୍ରେ ଆମେ କହୁଛୁଁ। The train will arrive. ଦେଖ, ଟ୍ରେନ୍ଟା ଆସବାର୍ ଅଛି, ଆମେ ଜାନିଛୁଁ ଏକ୍ଜାକ୍ଟ ଟାଇମ୍। ତ train will arrive at 6 PM. କେତେବେଲେ ଆଏବା? ସନ୍ଧ୍ୟାରେ ଆସ୍ବା, 6 ବଜଲେ। 6 ବଜେ କାଣା ହେବା? ଟ୍ରେନ୍ଟା ଆସ୍ବା। ତ ଇଟା ହେଲା ଆମର୍ ଆଗରୁ ଯେନ୍ଟା ଡିସାଇଡ଼୍ ହେଇଯାଇଛେ, ସେତ୍କି ବେଲେ ଆଏବା ବୋଲିକରି, ଯେନ୍ଟା ଚାଲୁଛେ ସେ ଜିନିଷ୍ ମାନେ, ଯେନ୍ଟା ପୁରା ରିଏଲ୍ ଏ, ସତ୍ କଥା ଏ, ତ ସେଟା ସେମାନଙ୍କର୍ ଲାଗି ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ଆମେ ବ୍ୟବହାର୍ କରସୁଁ। ହେଲା। ଆଚ୍ଛା, ଆଉ ଗୁଟେ କ୍ୟାଟାଗୋରୀ ବି ଅଛେ, ଯେନ୍ଟା କି ରିକ୍ୱେଷ୍ଟ କରନା କି ଇନଭିଟେସନ୍ କରନା, ମାନେ ଇନଭାଇଟ୍ କରନା, ଡାକନା ଆମେ, କିମ୍ବା ସଜେସନ୍ ଦେନା, କେନ୍ସିଥିରେ ଆମର୍ ଯେନ୍ କଥାଟା ଅଛି, ଆମେ ଆମର୍ ନିଜର୍ ତଥ୍ୟଟା ରଖନା, ବୋଇଲେ ସେ ଜାଗାନୁ ବି ଆମେ କାଣା କରସୁଁ? ସିମ୍ପଲ୍ ଫ୍ୟୁଚର୍କେ ଆମେ ବ୍ୟବହାର୍ କରସୁଁ। ଦେଖ, ରିକ୍ୱେଷ୍ଟ invitations, then suggestion. ହେଲା, ଏଟା ତ ଟିକେ ଆଡଭାନ୍ସ ହେ, ବାକି ଫିର୍ ବି ଯେହେତୁ ଜାନୁଛ, ଜାନିଦିଅ। Will you help me? ତମେ ଜଣେକେ ହେଲ୍ପ ମାଗୁଛ, ତ କାଣା କରୁଛ ତମେ? ରିକ୍ୱେଷ୍ଟ କରୁଛ। ତ ଆମେ ଜାଗାନ ସିମ୍ପଲ୍ ଫ୍ୟୁଚର୍ ବ୍ୟବହାର କରନା। Will you help me? Will you come to my party? ଅର୍ଥାତ୍ ତମେ ଇନଭାଇଟ୍ କରୁଛ, ହେଲା। ତାରପରେ will you please explain this? ତ ତମେ ସଜେସନ୍ ମାଗୁଛ କି କେନ୍ସି ବି କଥାବାର୍ତ୍ତା ଗୁଟେ ତମେ ହଉଛ, ମିଟିଂଟେ କରିଛ, ତାକର୍ କଥାକେ ତମେ କହେବାର୍ ଲାଗି, ତ will you please explain this? ତମେ ତାକର୍ ସଜେସନ୍ ମାଗୁଛ ଏଇ ଜାଗାନ। ତ ସେ ଜାଗାରେ ବି ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ଆମେ ବ୍ୟବହାର କରସୁଁ, ହେଲା। ତାରପରେ ଆଉ ଗୁଟେ ହେସି ଯେନ୍ଟା ରିଫ୍ୟୁଜାଲ୍, କିଛି ଜିନିଷ୍କେ ତମକେ ମୁଇଁ ନି କରେଁ କି ପୁରା ମାନେ କାଁ କହେସନ୍ କି ରୋକଠୋକ୍ ମନା କରିଦେବାରଟା। ସେ ଜାଗାନ ରୋକଠୋକ୍ ମନା କରିଦଉଛ ବୋଲେ ସେ ଜାଗାନ ବି ଆମେ ସିମ୍ପଲ୍ ଫ୍ୟୁଚର୍କେ ଆମେ ବ୍ୟବହାର କରସୁଁ, ହେଲା। କାଣା? ରେଫ୍ୟୁଜାଲ୍। ଯେନ ରେଫ୍ୟୁଜ୍ କରବେ, ରେଫ୍ୟୁଜ୍ ବୋଇଲେ କାଣା? ମନା କରବାରଟା। ତ ରେଫ୍ୟୁଜାଲ୍ ହେଲା ୟୁଜିଂ ଓନ୍ not. ଇତାର ସେଣ୍ଟେନ୍ସର ଷ୍ଟ୍ରକ୍ଚର୍ ମାନେ ସବୁ ଜାନବ, ବଟ୍ ଏବେ ମୁଇଁ ଇଟା ପହଲା ଇଟା ତମକେ ଖାଲି କେତେଟା ଏକ୍ଜାମ୍ପଲ୍ ଦେଇ ଦେଉଛେଁ ବାକ୍ୟର, ନାଇହେଲେ ଆମେ ଇତାର ପରେ ଆମେ ଷ୍ଟ୍ରକ୍ଚର୍ ଦେଖମା, ଷ୍ଟ୍ରକ୍ଚର୍ କେନ୍ତା ବନସି, ସେଟା ଦେଖମା, କେନ୍ଥିରେ କେନ୍ଟା ହେବା, ନେଗେଟିଭ୍ରେ କାଣା, ଇଣ୍ଟରଗେଟିଭ୍ରେ କାଣା ହେବା, ଏସବୁ ଆମେ ଦେଖମା, ହେଲା। ତ ଦେଖ, I won't go there. ତମକେ କହୁଛନ୍ ସେନ୍କି ଯିବାର୍ ଲାଗି, କିନ୍ତୁ ତମେ ମନା କରୁଛ କି ମୁଇଁ ନି ଯାଏ, ମୁଇଁ ନି ହିଁ ଯାଏ ସେନ୍କି। ତ କାଣା କହୁଛ? I won't go there. ମୁଇଁ ନି ଯାଏ ସେନ୍କି। She won't listen to me. ସେ ମୋର୍ କଥା ନାଇଁ ଶୁନବାର୍। ସେ ମୋର୍ କଥା ନି ଶୁନବାର୍। She won't not listen to me. ମତେ କାଣା କହେସନ୍ ଏଟା? ମୋର୍ କଥା ନାଇଁ ଶୁନନ୍। ଅର୍ଥାତ୍ ସେ ମୋର୍ କଥାକେ ଶୁନନ୍ ହିଁ ନି। ତ ମୁଇଁ କାଣା କହୁଛେଁ? She won't not listen to me. They won't help us. ଆମକେ ସାହାଯ୍ୟ ନାଇଁ କରନ୍, ହେଲା। ସେମାନେ ଆମକେ, ସେ ରୋକଠୋକ୍ ମନା କରିଦେଇଛନ୍, ଆମେ ତମକେ ସାହାଯ୍ୟ ନାଇଁ କରୁଁ। ତ ମୁଇଁ କାଣା କହୁଛେଁ ସେ ଜାଗାନ? ସେମାନେ ଆମକେ ସାହାଯ୍ୟ ନାଇଁ କରନ୍, ହେଲା, ଆମକେ ସାହାଯ୍ୟ ନି କରନ୍। ସେମାନେ ଆମକୁ ସାହାଯ୍ୟ କରିବେ ନାହିଁ। They won't not help us. ଦେନ୍ ଆଉ ଗୋଟେ ସେଣ୍ଟେନ୍ସ ଦେଖ, he won't accept the truth. କେନ୍ସି ଗୁଟେ ଘଟଣାଟେ ହେଇଯାଇଛେ, ଲେକିନ୍ ଆମେ ସତ୍ ଜାନି ସାରିଛୁଁ, କିନ୍ତୁ ସେ ପରିବାରଟା କି ସେ ପରିବାର, ସେ ଲୋକଟା ସତ୍କେ ଗ୍ରହଣ କରି ନି ପାରନ୍, ହେଲା, ଆକ୍ସେପ୍ଟ କରି ନି ପାରନ୍। ତ ସେ ଜାଗାନ ମୁଇଁ କହୁଛେଁ କାଣା? ହି ଓଣ୍ଟ not, ହେଲା, he won't accept the truth. ସେ ସତ୍କେ ଗ୍ରହଣ କରି ନାଇଁ ପାରନ୍, କରିପାରିବେ ନାହିଁ। ତ ସେ ଜାଗାନ ଯେତେବେଲେ ଆମେ ରେଫ୍ୟୁଜାଲ୍, କିଛି ମନା କରବାର ଉଦ୍ଦେଶ୍ୟରେ ଆମେ କହୁଛୁଁ, ସେ ଜାଗାନ ବି ଆମେ ସିମ୍ପଲ୍ ଫ୍ୟୁଚର୍କେ ଆମେ ବ୍ୟବହାର କରସୁଁ। ତ ଇତାର ପରେ ଆମେ ଦେଖମା ଷ୍ଟ୍ରକ୍ଚର୍ଟା, ଷ୍ଟ୍ରକ୍ଚର୍ କେନ୍ତା ବନସି। ଇଟା ଆମର ଏକ୍ଜାମ୍ପଲ୍ ଥିଲା, କେନ୍ କେନ୍ ଟାଇପ୍ରେ, କେନ୍ କେନ୍ ପ୍ରକାରେ ଆମେ ଏଟାକେ ବ୍ୟବହାର କରସୁଁ। ଦେନ୍ ଦେଖ, ଷ୍ଟ୍ରକ୍ଚର୍ଟା ଆମେ ଦେଖମା। ଷ୍ଟ୍ରକ୍ଚର୍ କାଣା ହେବା? Subject plus will plus ଭାର୍ବର first form. ଯେନ୍ ଜାଗାରେ ୱିଲ୍ଟା ଆମର କାଣା ହେ? ହେଲ୍ପିଂ ଭାର୍ବ ହେ, ହେଲା, ହେଲ୍ପିଂ ଭାର୍ବ ହେ। ଆଉ V1ଟା ଆମର କାଣା ହେବା? Main verb. ଠିକ୍ ଅଛେ। ତ ଆମେ ଗୋକେ ନେଇକରି, ଅର୍ଥାତ୍ ଯିବା, ଇ କ୍ରିୟାକେ ନେଇକରି ଆମେ ସବୁ ସେଣ୍ଟେନ୍ସ ମାନେ ବନଉଛୁଁ। ତ ଆମେ ସେ ଗୋକେ ନେଇକରି ହିଁ ଫିର୍ ଆମେ ସିମ୍ପଲ୍ ଫ୍ୟୁଚର୍ ଟେନ୍ସକେ ହିଁ ଆମେ ପଢ଼ମା। ତ ଆମର୍ ବାକ୍ୟ ଥିସି କାଣା? ଷ୍ଟେଟମେଣ୍ଟ, ଦେନ୍ ନେଗେଟିଭ୍, ଇଣ୍ଟରଗେଟିଭ୍ ଆଉ ନେଗେଟିଭ୍ ଇଣ୍ଟରଗେଟିଭ୍। ତ ଷ୍ଟେଟମେଣ୍ଟରେ ତମେ ଦେଖ, ଷ୍ଟେଟମେଣ୍ଟ କିମ୍ବା ପଜିଟିଭ୍ ସେଣ୍ଟେନ୍ସ କହେସୁଁ କିମ୍ବା ଆଫର୍ମେଟିଭ୍ ସେଣ୍ଟେନ୍ସ। ତ ବାକ୍ୟ ଦେଖ, I will go. ଇନ ତୁମେ ଦେଖ, ଆଇଟା ଆମର କାଣା? ଫାର୍ଷ୍ଟ ପର୍ସନ୍ ସିଙ୍ଗୁଲାର, will ଲାଗଲା, ଦେନ୍ ଗୋ ଲାଗଲା, ହେଲା। ୱିଲ୍ଟା ସବୁଥି ଲାଗବା, ତାର ଭାର୍ବର V1। We will go. ଇଟା ହେଲା ଆମେ, ଆଚ୍ଛା, ମୁଁ ଯିବି, ଆମେମାନେ ଯିବୁ, you will go, ତୁମେ ଯିବ, you will go, ଗୁଟେ ପ୍ଲୁରାଲ ଅଛେ, ତୁମେମାନେ ଯିବ, he will go, ସେ ପୁଲିଙ୍ଗ ଶବ୍ଦ ଲାଗି ଆମେ ପୁଲିଙ୍ଗ ଲାଗି ଆନିଛୁଁ, ତ କାଣା ହେବା ଆମେ? ସେ ଯିବ। She will go, ସେଟା ଆମର ସ୍ତ୍ରୀଲିଙ୍ଗ ଅଛେ, ସେ ଯିବ। They will go, ସେମାନେ ଯିବେ। ହେଲା, ତ ଇଟା ଗୁଟେ ଭବିଷ୍ୟତରେ କିନ୍କି ଯିବାର ପ୍ଲାନ୍ଟେ ଆମେ କରିଛୁଁ, ସେଥିରେ ଏକ୍ଜାମ୍ପଲ୍ ଏଇଟା। ତ କାଣା କହୁଛେଁ? I will go. ପହେଲାଟା ଏଥିରେ ତମେ ମତେ ବତାବାର୍ ନି ଲାଗେ, କାରଣ ଯେନ୍ମାନେ ମାନେ ବ୍ୟାକ୍ ଟୁ ବ୍ୟାକ୍ କ୍ଲାସ୍ ମାନେ ଦେଖୁଛ, ତ ସେମାନେ ଜାନିପାରବ ଯେ ଆଇ ଓ ୱିଟା ଆମର କାଣା? First person. ଆଇଟା ହେଲା ଆମର ଫାର୍ଷ୍ଟ ପର୍ସନ୍ ସିଙ୍ଗୁଲାର, ୱିଟା ହେଲା ଆମର ଫାର୍ଷ୍ଟ ପର୍ସନ୍ ପ୍ଲୁରାଲ। ସେନ୍ତା ୟୁଟା କାଣା? ସେକେଣ୍ଡ ପର୍ସନ୍ ସିଙ୍ଗୁଲାର, ଆଉ ଗୁଟେ ତଲର୍ ୟୁଟା କାଣା? Second person plural. ଆଉ ହି ଆଉ ସି, ଇଟା ହେଲା ଆମର କାଣା? ଥାର୍ଡ ପର୍ସନ୍ ସିଙ୍ଗୁଲାର। ଦେନ୍ ଦେଟା ଆମର କାଣା? Third person plural. ତ ଆମେ ଇ ତିନିଟା ପର୍ସନ୍ ବାବଦରେ ହିଁ ପୁରା ପଢ଼୍ସୁଁ। ତିନି ପର୍ସନ୍କେ ନେଇକରି ଆମର ଏକ୍ଜାମ୍ପଲ୍ ମୁଇଁ ତମକେ ଦେଲି, ସେଣ୍ଟେନ୍ସ କେନ୍ତା ବନସି। ଆଉ ସବୁ ଜାଗାରେ କାଣା ଲାଗ୍ବା? ଇନ ଯେନ୍ ଆମର ପ୍ରେଜେଣ୍ଟ ଟେନ୍ସ ପଢ଼ୁଥିନା, ସେ ପ୍ରେଜେଣ୍ଟ ଟେନ୍ସରେ କାଣା ଭାର୍ବରେ ଚେଞ୍ଜେସ୍ ଆଏସି, ହେଲ୍ପିଂ ଭାର୍ବରେ ଯେନ୍ ଅଛି ଆମର୍, ସେଟା ଆମେ ଏସ୍, ଇଏସ୍ ଏନ୍ତା ଲଗାସୁଁ। ତ କିନ୍ତୁ ଇଥିରେ କାଣା ହଉଛି? ଇଥିରେ ଆମର କିଛି ଚେଞ୍ଜେସ୍ ନାଇଁନ। ଇଥିରେ ଆମର କାଣା ଚେଞ୍ଜେସ୍ ନାଇଁନ। କାଣା ଅଛି? ସବୁଥିରେ ଆମେ କାଣା ୱିଲ୍ ଲଗାମା, ସବୁଥିରେ ଆମେ ୱିଲ୍ ଲଗାମା। ଦେଖ, ଯେନ୍ ବି ପର୍ସନ୍ ଅଛନ୍, ସବୁଥିରେ ଆମେ ୱିଲ୍ ଲଗାମା। ହେଲା, ଆଉ ଭାର୍ବର V1ଟା। ତ ଇଟା ହେଲା ଆମର କାଣା? ଷ୍ଟେଟମେଣ୍ଟ ବା ପଜିଟିଭ୍ କିମ୍ବା ଆଫର୍ମେଟିଭ୍ ଯେନ୍ ସେଣ୍ଟେନ୍ସ ଆମେ କହେସୁଁ। ତ ଏବେ ଆମେ ଦେଖମା ନେଗେଟିଭ୍ ସେଣ୍ଟେନ୍ସ। Subject plus will not କିମ୍ବା will not plus V1। ଦେଖ, will plus not ଟା ଆମର ହେଇଯାଏସି ଅନନୋଟ୍। ଯେନ୍ ଜାଗାନ ଆମେ ଇ ଗୁଟେ, ଇ ଯେନ୍ LL ଅଛେ ଇନ, ହେଲା, ଇ ମାନେ ଇଟା ଉଡ଼ି କରି ସର୍ଟ ଫର୍ମଟା ଏନ୍ତା ବନସି, ୱିଲ୍ ନଟ୍ଟା ଓନ୍ not ବନସି, ଠିକ୍ ଅଛେ? ତ ଇଟା ଗୁଟେ ଅଲଗା ଫ୍ରେଜ୍ ନିସେ, ଇଟା ହିଁ ମାନେ ନେଗେଟିଭ୍ ସେଣ୍ଟେନ୍ସର ମାନେ ଇଟା ସର୍ଟ ଫର୍ମ ଏ, ହେଲା। କାହାଟା? Will not ସାଙ୍ଗେ ଆମେ ଓନ୍ not ବନେଇ ପାରମା। ତାରପରେ ସେଣ୍ଟେନ୍ସକେ ଦେଖୁ ଆମେ। I will not go, ଏନ୍ତା ବି ବନେଇ ପାରମା, କିମ୍ବା ଆମେ କାଣା ବନେଇ ପାରମା? I won't not go। ତ ଦୁହିଥିରେ ଇଟା କାଣା ସମାନ ଏ, ହେଲା। କିନ୍ତୁ ଲେଖ୍ଲା ବେଲେ ଆମେ ଏନ୍ତା ଲେଖ୍ସୁଁ, ପଢ଼୍ଲା ବେଲେ ଏନ୍ତା ପଢ଼୍ସୁଁ। ତ ଏନ୍ତା ମାନେ କହେଲେ ବି ସ୍ପୋକନ୍ ଇଂଲିଶରେ ଚଲବା। କିନ୍ତୁ ଆମେ ଲେଟର୍ ରାଇଟିଂ ହେଲା, ଏସେ ରାଇଟିଂ ହେଲା, କେନ୍ସି ଆନ୍ସର୍ ରାଇଟିଂ ହେଲା, ତ ଆମେ ୱିଲ୍ ନଟ୍କେ ଆମେ ପ୍ରିଫର୍ କର୍ମା। ଠିକ୍ ଅଛେ? ତ ଇତାର ଅର୍ଥ କାଣା? ମୁଁ ଯିବି ଅଛେ, ଇତାର ବିପରୀତ ବନବା, ତ କାଣା ହେବା? ମୁଁ ଯିବି ନାହିଁ। ମୁଁ ଯିବି ନାହିଁ। We will not go। ହେଲା, ମୁଇଁ ଆଉ ଓନ୍ not ନି ଲଗାବାର୍, ତମେ ଚାହିଁଲେ ଲଗେଇ ପାରବ, କିନ୍ତୁ ଲେଖବାର୍ ଲାଗି ସବୁବେଲେ ଆମେ ୱିଲ୍ ନଟ୍କେ ପ୍ରିଫର୍ କର୍ମା। ଆମ୍ଭେମାନେ ଯିବୁ ନାହିଁ। You will not go। ତୁମେ ଯିବ ନାହିଁ। You will not go। ତୁମେମାନେ ଯିବ ନାହିଁ। He will not go. She will not go. They will not go. ଠିକ୍ ଅଛେ? ସେ କାହାର ଲାଗି ଆସିଛେ? ପୁଲ୍ଲିଙ୍ଗ ଶବ୍ଦ ଲାଗି ଆସିଛେ। ସେ ଯିବ ନାହିଁ। ସେ କାହାର ଲାଗି ଆସିଛେ? ସିଟା ସ୍ତ୍ରୀଲିଙ୍ଗ ଲାଗି। ସେ ଯିବ ନାହିଁ। They will not go. ସେମାନେ ଯିବେ ନାହିଁ। ହେଲା, ତ ଦେଖ ଯେ ଆମେ ଇନ ଖାଲି କାଣା ଲଗଉଛୁଁ? Not ଗୁଟେ ଗୁଟେ ଲଗେଇଦେଲେ ଆମର ବିପରୀତ ବାକ୍ୟଟା ବନି ଯାଉଛି। କ୍ଲିୟର? ଆଉ ଯେନ୍ ଜାଗାନ ଆମେ ୱିଲ୍ ଆଉ ନଟ୍କେ ସାଙ୍ଗେ ଲେଖିକରି ଆମେ ଓନ୍ not ଲେଖିପାରମା। ହେଲା? ନେକ୍ସଟ ଆମେ ଯିମା ଇଣ୍ଟରଗେଟିଭ୍ ସେଣ୍ଟେନ୍ସ ଟିକେ। ଷ୍ଟ୍ରକ୍ଚର କେନ୍ତା ବନସି? ହେଲ୍ପିଂ ଭାର୍ବ ଆଗକେ ଯିବା, ଦେନ୍ ସବଜେକ୍ଟ ଆସବା। ତ ଆମର ଇନ ହେଲ୍ପିଂ ଭାର୍ବ କାଣା ହେ? ୱିଲ୍। ତାରପରେ କାଣା ଆସବା? ସବଜେକ୍ଟ, ଦେନ୍ V1। Will I go? ମୁଁ ଯିବି କି? ଏଇଟା ହେଲା ଆମର ପ୍ରଶ୍ନ ବାକ୍ୟ। Will we go? ଆମେ ଯିବୁ କି? ଆମ୍ଭେମାନେ ଯିବୁ କି? Will you go? ତୁମେ ଯିବ କି? Will you go? ତୁମେମାନେ ଯିବ କି? Will he go? ସେ ଯିବ କି? ଯେନ ପିଲା ଲୋକର୍ ଲାଗି ଆମେ ହି ଆନସୁଁ, ଟୁକେଲ୍ ଲୋକର୍ ଲାଗି ଆମେ କାଣା ଆନସୁଁ? ସି ଆନସୁଁ। Will she go? ସେ ଯିବ କି? Will they go? ସେମାନେ ଯିବେ କି? ତ ଅତି ସିମ୍ପଲ୍ ଅଛେ, କିଛି ଏଟା ନାଇନ, ଖାଲି ଆମେ ହେଲ୍ପିଂ ଭାର୍ବକେ ଆଗକେ ନେଲେ ଆମର୍ ଷ୍ଟ୍ରକ୍ଚରଟା ବନି ଯାଏସି, ଯେନ୍ଥିରେ ଆମେ ଇଣ୍ଟରଗେଟିଭ୍ ବାକ୍ୟ ବନାସୁଁ। ହେଲା। ଦେନ୍ ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସ ଦେଖ। ମୁଇଁ ଆଗରୁ ବି କହି ଆସୁଛେଁ ଯେ ଯେନ୍ତା will plus ନଟ୍‌କେ ଆମେ ଯଦି ମାନେ ଏନ୍ତା ବନାମା, ଏଟାକେ not ବନାସୁଁ। ତ ଯଦି ଆମେ ଦୁହିଟାକେ ଗୁଟେ ସାଙ୍ଗେ ଆଟାଚ୍ କରିଦେମା ବଏଲେ ଇ ଦୁହିଟା ହିଁ ଆଗଡ଼େ ଯିବା, ଆଉ ଯଦି ଅଲଗା ଅଲଗା ରଖମା ବଏଲେ ଖାଲି ୱିଲ୍ଟା ଆଗକେ ଯିବା। ତ ଦେଖ, ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସଟା କେନ୍ତା ବନବା? Will plus subject plus not plus ଭାର୍ବର first form. ଆଉ ଯଦି ଆମେ ଏଟାକେ ୱିଲ୍ ଆଉ ନଟ୍‌କେ ସାଙ୍ଗେ କର୍ମା, ତ ଏଇଟା କେନ୍ତା ହେବା? ଏଇଟା ଗୋଟେ ଷ୍ଟ୍ରକ୍ଚର ବନବା କାଣା? Won't plus subject plus V1। ତ ସେଣ୍ଟେନ୍ସ ଲେଖମା ଆମେ। Will I not go? ଇଟା ଗୁଟେ ଏନ୍ତା ବନଲା। ଆଉ ଗୁଟେ କେନ୍ତା ବନବା? Won't not I go? ଦୁହିଟାର ଅର୍ଥ ସମାନେ ହେଲା, କିନ୍ତୁ ଆମେ ୱିଲ୍ ନଟ୍‌କେ ସାଙ୍ଗେ କରିଦେଲେ ଇନ କାଣା ବନବା? ୱୋଣ୍ଟ not ହେଇଯିବା। ଦେଖ, ହେଲା, will we not go, ଏନ୍ତା ବନାଲେ ବି ଚଲବା। Will you not go? ହେଲା, ମୁଇଁ ଇ ହିସାବେ ଷ୍ଟ୍ରକ୍ଚର ବନଉଛେଁ। Will you not go? Will he not go? Will she not go? Will they not go? ମୁଁ ଯିବି, ବିପରୀତ ଅଛି, ନାହିଁ ହେଲା, ପ୍ରଶ୍ନବାଚକ ବନାବାର ଅଛି, କି ଲଗାମା। ମୁଁ ଯିବି ନାହିଁ କି? ଆମ୍ଭେମାନେ ଯିବୁ ନାହିଁ କି? ତୁମେ ଯିବ ନାହିଁ କି? ତୁମେମାନେ ଯିବ ନାହିଁ କି? ସେ ଯିବ ନାହିଁ କି? ସେ ଯିବ ନାହିଁ କି? ସେମାନେ ଯିବେ ନାହିଁ କି? ଠିକ୍ ଅଛେ। ତ ଇଟା ଆମର୍ ଷ୍ଟ୍ରକ୍ଚର୍ ବନଲା ଏନ୍ତା, ଯେନ୍ ଜାଗାନେ ଆମେ ହେଲ୍ପିଂ ଭାର୍ବକେ ଆଗକେ ନେନା ଆଉ ନଟ୍‌କେ ଇଆଡ଼େ ରଖନା। ଯଦି ଆମେ ବନାବାର୍ ଲାଗି ଚାହେମା ନଟ୍‌କେ ସାଙ୍ଗେ, ବେଲେ ଆମେ ଓନ୍ନଟ୍ ବ୍ୟବହାର କର୍ମା। ତ ବାକ୍ୟଟା କେନ୍ତା ବନବା? ଏନ୍ତା ବନବା, ଯେନ୍ଥିରେ ଆମେ ଓନ୍ନଟ୍‌କେ ଆଗକେ ନେମା ଆଉ ସବଜେକ୍ଟ, ତାରପରେ ଗୋ ଲଗାମା। ଏନ୍ତା ବନାଲେ ବି ଚଲବା। ତ ଏଇ ଜାଗାନ will, ମାନେ will I, will ହି ନି ହେଇକରି ଇନ କାଣା ହେବା? Won't not I, won't not we, won't not you, won't not he, won't not they। ଲେକିନ୍ ଇ not ଛାଡ଼ିକି ତାରପରେ ଗୋ, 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 ଗୋ ସବୁ ହେବା। ତ ଏଇଟା ତମର ଥିଲା 4 ନମ୍ବର ପ୍ରକାର, ମାନେ ସେଣ୍ଟେନ୍ସ ଷ୍ଟ୍ରକ୍ଚର, ଯେନ୍ଟା ଆମେ ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସ ବୋଲିକରି କହେସୁଁ। ହେଲା, ତ ଆମେ ଦେଖମା ଚାରି ପ୍ରକାର, କେନ୍ ପ୍ରକାରେ ଷ୍ଟ୍ରକ୍ଚରଟା ବନସି ଆଉ କେନ୍ତା ଆମେ ପଢ଼ସୁଁ। ତାରପରେ କେତେଟା ଇମ୍ପୋର୍ଟାଣ୍ଟ ଜିନିଷ୍ ଅଛେ, ଜାନବାଟା ଜରୁରୀ ଏ। ଯେନ୍ତା I I ହେଲା, I will. ଇଟାକେ ଆମେ କାଣା ଲେଖିପାରମା? ଏନ୍ତା ଦେଇକରି ଇନ ଡବଲ୍ ଏଲ୍, ଇଟାର ଅର୍ଥ I will ହେବା। ହେଲା, ତାରପରେ we will, ଇଟାକେ ଆମେ କାଣା ଲେଖିପାରମା? ଏନ୍ତା ଲେଖିପାରମା। ହେଲା, ଆମେ ଇନ ଉପରେ ଆପୋଷ୍ଟ୍ରଫି ଦେଇକରି ଏନ୍ତା ଲେଖିପାରମା। ଇଟାକେ କାଣା କହେସନ୍? ଆପୋଷ୍ଟ୍ରଫି। ଇ ଚିହ୍ନର ନାଁ କାଣା? ଆପୋଷ୍ଟ୍ରଫି। ତାରପରେ ହି, ଅର୍ଥାତ୍ ଇଟା ୱିଲ୍‌ର ସର୍ଟ ଫର୍ମ ବୋଲି ତୁମେ ଭାବ, ଜାନ ତୁମେ। ତାରପରେ ହି ୱିଲ୍‌ଟା କାଣା ହେଇଯିବା? He will. C will ଜାଗାନେ କାଣା ହେବା? She will. ହେଲା, ତ ଇଟା ଆମର୍ ସର୍ଟ ଫର୍ମ ଏ, ଅର୍ଥାତ୍ ତମେ ୱିଲ୍ ଲଗାବାର ଅଛି କେନ୍ସି ବି ସବଜେକ୍ଟ ସାଙ୍ଗେ ବେଲେ ଆମର୍ ଇଟା ଖାଲି ପ୍ରୋନାଉନ୍ ମାନକର୍ ଲାଗି ହେବା। ହେଲା, ଇଟା କାଣା? ପ୍ରୋନାଉନ୍ ଲାଗି ହେବା। କିନ୍ତୁ ଗୁଟେ ଆମେ ଲେଖବାର୍ ଲାଗି ଚାହେମା ଯେ ରୋହିତ ଲେଖନା, ହେଲା, ରୋହିତ ଲେଖନା, ରୋହିତରେ ବି ରୋହିତ will, ଇଟା ହେବା କି ନି ହେବା ଆମେ ଦେଖମା। ତ କେନ୍ସି ବି ସବଜେକ୍ଟ, ଆଚ୍ଛା, ହଁ, ମୁଇଁ କହୁଥିନି ଟିକେ ଆଗନୁ ପ୍ରୋନାଉନ୍ କହୁଥିନି। ତ ଇଟା ପ୍ରୋନାଉନ୍ ସାଙ୍ଗେ ନାଇଁ, ସବୁଥିରେ ଆମେ ତାର୍ ମାନେ ୱିଲ୍‌ର ସର୍ଟ ଫର୍ମ ଆମେ କରିପାରମା। ଇ ୱିଲ୍ ଯେନ୍ ଅଛି, ୱିଲ୍‌ଟା ଆମର ହେଲ୍ପିଂ ଭାର୍ବ ଏ। ଇଟାକେ ଆମେ, ଇଟା କହେସନ୍ ଆପୋଷ୍ଟ୍ରଫି ଚିହ୍ନ। ତ କେନ୍ସି ବି ସବଜେକ୍ଟ, ସେଟା ଆମର ପ୍ରୋନାଉନ୍ ହଉ କି ନାଉନ୍ ହଉ, ସବୁ ଜାଗାନୁ ଆମେ ଯେନ୍ତା ରୋହିତ ଆମର ନାଉନ୍ ଏ, ତ ଇଟା ୱିଲ୍‌ର ସର୍ଟ ଫର୍ମ ଆମର ଯଦି ବନଲା, ବେଲେ ରୋହିତ ଆପୋଷ୍ଟ୍ରଫି ଦେମା ଇନ ଆଉ ଡବଲ୍ ଏଲ୍ ଦେମା। ହେନ୍ତା I ଲଗାନା, ଏପୋଷ୍ଟ୍ରଫି ଦେମା, ୱିଲ୍ ଅଛେ, I will ଜାଗାନ ଏଟା ଡବଲ୍ ଏଲ୍ ଦେମା। କ୍ଲିଅର୍? ଇଟା ଏତ୍କି ଥିଲା। ଆଉ will not କି ଆମେ ଉଡ୍ not ଲେଖିପାରମା। ଠିକ୍ ଅଛେ? ଇଟା ଆମର୍ ଇମ୍ପୋର୍ଟାଣ୍ଟ ଥିଲା। ତ ଆଜି ଆମେ ଦେଖନା ଯେ କେନ୍ଥିର୍ ଲାଗି ଆମେ ଆମର୍ ଯେନ୍ ସିମ୍ପଲ୍ ଫ୍ୟୁଚର୍ ଟେନ୍ସ ଅଛେ, ସେ ସିମ୍ପଲ୍ ଫ୍ୟୁଚର୍ ଟେନ୍ସଟା କେନ୍ଥିର୍ ଲାଗି ବ୍ୟବହାର୍ ହେସି, ଆମେ ସେଟା ଦେଖନା। ଦେନ୍ ଆମେ ତାର୍ ଏକ୍ଜାମ୍ପଲ୍ ମାନକେ ବି ଦେଖନା। ଏକ୍ଜାମ୍ପଲ୍ ସାଙ୍ଗେ ସାଙ୍ଗେ ଫିର୍ ଆମେ ସେଣ୍ଟେନ୍ସର ଷ୍ଟ୍ରକ୍ଚର୍ ମାନେ ଦେଖନା। ସେଣ୍ଟେନ୍ସ ଷ୍ଟ୍ରକ୍ଚର୍ ତାରୁ ଆମେ ୱିଲ୍ଟା ଆମର୍ ତାର୍ ସର୍ଟ ଫର୍ମଟା ଏପୋଷ୍ଟ୍ରଫି ହେଇକରି କେନ୍ତା ବନସି, ଆଉ ୱିଲ୍ର ମାନେ ୱିଲ୍ର ସାଙ୍ଗେ not ଆମେ ବ୍ୟବହାର କଲେ ଆମେ କେନ୍ତା ବନାବା, ସେଟା ଆମେ ଦେଖନା। ତ ନେକ୍ସଟ କ୍ଲାସ୍ରେ ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ପଢ଼ମା, ଫ୍ୟୁଚର୍ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ପଢ଼ମା। ତ ଆଶା କରୁଛେ ସମସ୍ତଙ୍କୁ କ୍ଲାସ୍ଟା ବହୁତ ଭଲ୍ ଲାଗିଥିବା, ଆପଣମାନେ ବୁଝିପାରିଥିବେ, ବହୁତ ହେଲ୍ପଫୁଲ୍ ହେଇଥିବା। ତ ଆପଣ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରୁନ୍ ଅଲଗା ଲୋକର୍ ଲାଗି। ସବସ୍କ୍ରାଇବ୍ କରବାରଟା ନି ଭୁଲବେ। Bye bye, take care. ଆମେ ନେକ୍ସଟ ଭିଡ଼ିଓରେ ମିଲମା, ଠିକ୍ ଅଛି?